ହ୍ୟାଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆମେ ବି ଭଲରେ ଅଛୁଁ। ଆମର ଆୟାନକୁ ଦେଖୁନ୍, ହେଲେ ବି ତାର ମନଟା ସୁଖ ନାଇଁନ। ବାବୁ, ଏଟା ରୁଟି ଆଉ ଭଜା ଆଜି ବନେଇଥିଲି ବୋଇଲେ ସେ ଏଟା ତାହାକେ ଦେଇଥିଲି ଯେ ପଟେରୁ ଫାଲେ ଖାଇଛେ, ଆଉ ଏଟା ଫାଲେ ଅଛେ। ତ ଯାଉଛେଁ, ମୁଇଁ ବି ଇଛେନ୍ ଜଷ୍ଟ ଗାଧି ଗୁଧା ସାରଲି ଆଉ ଚାଉଲ ପକେଇଦେଲି ଆଉ ଗାଧି ଗଲି। ତ ଭାତ ବି ହେଇ ଆସଲାନ, ଆଉ ଏଇଟା ଚାହା ଟିକେ କରିଦଉଛେ। ଆମର ଆୟାନ କେନି, ଆୟାନକ ନା ପେଟ ଚିଆଁଉଛେ ସେ ବୋଲୁଛେ। ବାବୁ, ଏ ବାବୁ, ଧନ, ପେଟ ଚିଆଁଉଛେ? ନାଇଁ ଚିଆଁବାର ତ? ଉଷ ଖାଇବ ଦେବି? ଉଷ ଦେଖୁନ୍, ଏଟା ଖାଇବାର ଲାଗି, ଖାଇବା ଯେ ବାହାର କରାଇଛେ, ହେଲେ ସେ ଉଷର ଖାଇବି ବୋଇଲେ କାନ୍ଦୁଛେ ବୋଇଲେ, ଖାଇ ସାଇଲାନ, ହେଲେ ବି ଉଷ ନାଇଁ ଦେବାର ତାଲି ମୁଇଁ। କାଁ କରବ କହୁନ୍? ଖରା ଦେଖୁନ ପୁରା, ସେ ଖରା ମାସ ମିତାନ ପୁରା ଲାଗଲାନ ପୁରା, ଯେତେ ଜୋରରେ ଖରା କଲାନ। ଜଷ୍ଟ ଇଛେନ୍ ଏଇଟା ପୂଜା ପୂଜି କରି ସାରଲି, ଆଉ ଏଟା ମୋର୍ ଲାଗି ଚାହା ଟିକେ ବସାଇ ଦେଇଛେ, ଆଉ ମୁଇଁ ବି ଯାଉଛେଁ ଏଟା ଭଜା ଟିକେ ଖାଇଦେବି। ଏଟା ଆୟାନ ବାପା ଘରେ ଖାଇକରି ଅଛନ୍, ନୁହେଁ ଜନ୍ ତାଲି ଘରେ ଅଛନ୍। ତ ଉଷ ଟିକେ ଯାଉଛନ୍ ଦୁହି ଜଣ ଧରିକିରି ତାକେ ଖୁଆମୁ, ତାପରେ ଯିବେ ବୋଇଲେ ଯିବେ। ଆଜି ଶୁକ୍ରବାର ତ ଭିନ୍ ବଜାର ବସିଛେ ଆମର୍ ଇନେ, ଆଉ କାଁ କାଁ ଟିକେ ଭିନ୍ ଆନଲେ ଯାଇକିରି। ଇଟା ଏତ୍କି ବେଲା ତ ରଡ଼ି ସାରତାନ ଟିକେ। ଇଟା ଇଏ ନାଇନ ଯେ ମୋର୍ ପୁଅ, ମାଗୋ। ମୋର୍ ଗଧ ଗୋ ଗଧ, ମୋର୍ ସୁନା ଗଧ ଗୋ, ମୋର୍ ଗଧ, ଗଧ, ଗଧ ଗୋ, ମୋର୍ ଗଧ। ତ ଦେଖୁନ୍ ସାଙ୍ଗମାନେ, ଇଟା ଟାଇମ୍ ହେଇଗଲାନ 2ଟା, ଆଉ ଆୟାନକୁ ଏଇଟା ଖୁଆଇ ପିଆଇକି ଶୁଆଇ ଦେଲିନ। ନାଇଁ ତ ଗୁଧାବାର ଏଇଟା ଜର ଲାଗି ବୋଲି, ତା ଏଇଟା ସେ ଭାତ ଯୁଡ଼େ ଖାଇଲା ଆଜି, ଡାଲି ଭାତ, ଆଉ ଏଇଟା ସେ ଶୁଇଛେ। ତାପ ବି ଛେଙ୍ଗା ନାଇଁ ଦେବାକୁ। ଉଷ ଖାଇଥିଲା, ନାହେଲେ ତ ଦିହ ତତୁଥିଲା କି ଉଷ ଖାଇକରା ଶୁଆଇ ଦେଇଛନ୍, ତାପ କମିଛେ। ଆଉ ଏଇଟା ଆମେ ଟିକେ ଟିଭି ଦେଖୁଛେ। ରନ୍ଧା ବଢ଼ା ଆମେ ଡାଲି ଆଉ କୋବି ଆଲୁ ଭଜା କରିଦେଇଛେଁ। ଆୟାନ ବାପା ଯାଇଛନ୍ ବାହାରକେ, ହାଡ଼ୁ ବଜାର କରିକିରି ଆନବି ବୋଲଛନ୍, କାଣା କାଣା ନେଇକି ଆସବେ ଯେ କିଏ ଜାନଛେ। ଏମିତିରେ ବି ତ ଟାଇମ୍ ହେଇଗଲାନ 2ଟା, ବଜାର ପୁରା ସରଲାନ। ତ ଦେଖୁନ୍ ସାଙ୍ଗମାନେ, ଏଇଟା ଆୟାନ ବାପା ବଜାର ବୁଜିର କରିକିରି ପୁରା ଏଇଟା ଆସଲେନ। ଆଉ ଏଇଟା ଯେନ୍ ଯେନ୍ଟା ପାଇଲେ କି ନି ଆନଲେ, ଆଉ କାଲକେ କର୍ମା ଅଧା କହିଲେ। କାଲକେ ତ ଶନିବାର ବଜାର ବସବା କିନି ସନ୍ଧ୍ୟାରେ, ତ କାଲକେ ବି ଆନମା କହିଲେ। ଆଉ ଏଇଟା ଯେନ୍ ଯେନ୍ଟା ପାଇଛନ୍ ହେଟା ଆନିଛନ୍। ବାକି ଭଲ୍ ଟମାଟୋ ପୁରା, ପୁରା ଦେଶୀ ଟମାଟୋ ପୁରା। ତ ଟମାଟୋ, ବାଇଗଣ, କଞ୍ଚାଲଙ୍କା, ଆଲୁ, ପିଆଜ, ସିମଲା ଏନ୍ତା କରି ସବୁ ନେଇକି ଆସୁଛନ୍। ଆଉ ଆଜି କିନି ଆମ ଘରକେ ମୋର୍ ବାପା ଆସୁଛନ୍। ହେନ୍ତା କାଣା କି ଯେନ୍ କାମ ଘରଟେ ଥିଲା ନାଇଁ କହୁଥିଲି, ତ କାମ ଘରଟେ ଯିବାର ଥିଲା, ତ ବରପାଲି ତ ନାଇଁ ଯାଇନ ଆମେ, କାହିଁ ଲାଗି ନା ବାବୁର୍ ଦେହ ଟିକେ ଯେନ୍ ଖରାପ ହେଲା କିନି, ଆଉ ହେଥିଗୁନୁ ଆଜି ଆର୍ ଆମେ ନାଇଁ ଯାଇନ। ଆମର ବାପା ଘରେ ତାକର୍ ସାଡ଼ୁ ସେମାନେ ଆସିଥିଲେ, ହଁ, ବୋଇଲେ କିନି, ଆଉ ହେଟା ମୁଇଁ ଯାଇଥିଲେ ମୋର୍ ମା ଆସିଥିତା, ତ ମୁଇଁ ନାଇଁ ଯେହେତୁ ଗଲି କିନି, ମୋର୍ ମା ନାଇଁ, ମୋର୍ ବାପା ଖାଲି ଏକଲା ଆସିଛନ୍। ବୋଇଲେ ହେଟା ମୋର୍ ବାପା କ ଏନ୍ତା ସେନ୍ତା ବାବୁର୍ ଦେହ ବେଲକ ହେଟା ଦେଖିକି ହେବଟେ ସିନେ ହିଁ ପଲାବି କହିଲେ। ଆଉ ଏଟା ମୋର୍ ବାପା ଘରେ ଆସୁଛନ୍, ପହଞ୍ଚେ ଯାଇକି ସନ୍ଧ୍ୟା ବେଲେ କାହିଁ ସେ ପହଞ୍ଚିବେ, ଆସବେ ଇନକି। ତ ଏଇଟା ଆୟାନ ବାପା ଆଜି ଆଇଲେନ ବୋଇଲେ କିନି ଏଇଟା ବଜାର ଟିକେ କରିଦବ ବୋଇଲି, ବୋଇଲେ ଏଟା ଟିକେ ବଜାର ବୁଜିର କରିକିରି ସେ ଦେଖୁନ୍ ଏଟା ପଲେଇ ଆସଲେନ। ତା ମୁଇଁ ଚାଙ୍ଗରିରେ ସବୁ ରଖି ରୁଖା ଦଉଛେ, ତାର ପରେ ଯିବି ଏତକର, ହେନ୍ତା କାଣା କି ଯେନ୍ ଯେନ୍ଟା ଯେନେ ଥୋଇବାର କଥା ଥୋଇବି, ପଛେ ଥୋଇବି ଫ୍ରି ଟାଇମ୍ରେ। ଆଉ ଏଇଟା ଦେଖୁନ୍, ଅରୁଆ ଚାଉଲ ଆଉ ବିରି ବୁତରେଇଥିଲି, ତ ଯାଉଛେଁ ଏଇଟା ବାଟିକିରି ଛେଙ୍କା ରଖିଦେବି। ଆଉ ଆଜି ବେଲାରେ ପାନି ନାଇଁ ଆସଲା, ପାନି ନାଇଁ ଆସଲା ବୋଇଲେ କିନି ଇଛେନକା ଜଷ୍ଟ ଏଇଟା ପାନି ଆଇଲା, 3:30 ଆଡ଼େ ଆଜି ଆସଲା ବୋଇଲେ ଇଛେନକା ଜଷ୍ଟ ଏଇଟା ସବୁଆଡ଼େ ଛିନ୍ଦି ଛୁନ୍ଦା ସାରଲି। ଆଉ ହେଟା ବିରି ଚାଉଲକୁ ବି ଧୁଇଲିନ, ଯାଉଛେଁ ଏଇଟା ବାଟି ବୁଟାକି ରଖିବି। ବାବୁ ତ ଶୁଇଛେ, ସେ ଉଠିଲେ ତାର୍ ଲାଗି ଏଇଟା ଚକଲି ଫକଲି ଟିକେ କରବି। ଆଉ ସନ୍ଧ୍ୟା ବେଲେ ଆମର୍ ଲାଗି ବରା ବୁରି ଟିକେ ଛାନବି ବୋଲୁଛନ୍, ଦେଖୁଁ କାଁ କାଁ ହଉଛେ ମୋର୍। ତ ଏଇଟା ଦେଖୁନ୍, ଯେନ୍ ପନିପରିବା ଆନିଥିଲେ ଏଇଟା ଥୋଇ ଥୁଆ ଦଉଛେଁ। ଆର୍ ଆଘର୍ ପନିପରିବା କିନି ଯେନ୍ଟା ବି ଥିଲା ସେଟା ଉପରେ ରଖିବି, ଯେନ୍ଟା କି ଆଘ ସରବା। ହେଥିଗୁନୁ ବାଛି ବାଛି ଟମାଟୋ ମାନେ ବି ଦେଖୁନ୍ ଏଇଟା ରଖି ଦଉଛେଁ ତଲେ, ଯେନ୍ ଯେନ୍ଟା ଟାନ୍ ଟାନ୍ ଅଛେ। ଆର୍ ଯାକ ସବୁ ଉପରେ ରଖିବି ବୋଇଲେ ଜଲ୍ଦି ସେଟା ସରବା। ଆଉ ଫୁଲକୁବି ତ ଚିଟା ଲାଗଲାନ ଖାଇ ଖାଇ, ଫୁଲକୁବି ନାଇଁ ଆନବ ଆୟନ ବାପାକେ କହୁଥିଲି। ଆର୍ ଫୁଲକୁବି କିନି ଚିଟା ଲାଗଲାନ, ନୂଆ ନୂଆ ଟିକେ ଫୁଲକୁବି ଭଲ୍ ଲାଗ୍ସି କିନି ତ, ଆଉ ଯେନ୍ ପୁକମାନେ ବାହାରସି କିନି, ମତେ ଦେଖିଲେ ଆର୍ ସେ କୋବି ଖାଇବାର୍ ଲାଗି ଇଚ୍ଛା ନାଇଁ ଲାଗେ। ତ ହେନ୍ତା କଥା ନ। ବଏଲେ ଇଥର ହେଟା ଆୟନ ବାପାକେ କହେଲି କି ଫୁଲକୁବି ନାଇଁ ଆନବ ହ ଇଥର, ଚିଟା ଲାଗଲାନ ଖାଇ ଖାଇ। ତଥାପି ଗଲା ଥର କୋବି ହେଟା ଗୁଟେ ଥିଲା, ତ ସିମଲା ମିର୍ଚା ମୁର୍ଚି ଏନ୍ତା କରିକିରି ଆନବ ପଛେ, ଆଉ ଫୁଲକୁବି ନାଇଁ ଆନବ କହିଥିଲି, ତ ନାଇଁ ଆନି। ସେ ବନ୍ଧା ବି ଅଛେ, ବନ୍ଧା ବି ଗଲା ଥର ଆନିଥିଲେ ଯେ କିନି, ବନ୍ଧା ବି ଗୁଟେ ଅଛେ ତାଲି, ଆଉ ଫୁଲକୁବି ବି ଅଛେ ତାଲି। ତ ହେଥିର୍ ଗୁନୁ ଇଥର କମ୍ କମ୍ ଆନବ ବୋଲିକିରି କହିଥିଲି। ଟମାଟରଟା ଯେ 2 କେଜି କି 3 କେଜି ଆନଲେ ବି କିନି ପୁରା ଖତମ୍ ହେଇଯିବା। କାହିଁ ଲାଗି ଟମାଟର ଖଟା କରିକିରି ଖାଇବ, ସବୁଥିରେ ପଡ଼ବା, ପୋଡ଼େଇକିରି ଖାଇବ। ଟମାଟରଟା ଅଧିକା ଆନବ ମୁଇଁ କହିସେ, ଟମାଟୋ, ଆଲୁ, ପିଆଜ କିରି। ହେଥିର୍ ଗୁନୁ କିନି ଆଉ ଯୋଉ ହେଟା କାଣା କି ବାଇଗନ୍ ବି ଭଲ୍ ଲାଗ୍ସି, ବାଇଗନ୍ ଭଜା ଭୁଜି କରବ। ଆଉ ଇଟା ଯେ କିନି ଯେନ୍ କୋବିଟା ଯେ ନୂଆ ନୂଆ ଟିକେ ଟେଷ୍ଟ ଲାଗ୍ସି ବଏଲେ, ହେଥିର୍ ଏଥର କୋବି ନାଇଁ ଆନବ କହିଥିଲେ ବେଲେ କୋବି ନାଇଁ ଆନି। କାଲ୍‌କି ମୁଇଁ ଯେନ୍ ଯେନ୍ଟା ନାଇନ, କାଲ୍‌କି ସନ୍ଧ୍ୟା ବେଲେ ବଜାର୍ କରିଦମୁ। ସେ କହିସନ୍ ତମେ ଯେନ୍ଟା ଆନଲେ ବାମୁନ୍ସ, ଆଉ ତମେ ଯିବ, ମୁଇଁ ଯିବି, ଦୁହି ଜଣ ମିଶିକିରି କର୍ମା ବଲସନ୍। ତମର୍ ପସନ୍ଦ ଯେନ୍ ଯେନ୍ଟା ଆନବ, ତମେ କାଣା କାଣା ରାନ୍ଧବ, କେନ୍ କେନ୍ଟା ନେବି, କାଣା କରବି ବଲସନ୍। ହେଥିର୍ ଗୁନୁ ମୁଇଁ ଟିକେ ଇଟା କାଇଁ ଆନଲ, ସେଟା କାଇଁ ଆନଲ ହେନ୍ତା ବଲସି ନା, ତ ହେଥିର୍ ଗୁନୁ ସେ ହେନ୍ତା ବଲସନ୍। ନାଇଁ ବୁଇଲେ ହେବା, ଶୁଇକି ଉଠଲାନ ହେଟା ଆମର୍ ଆୟାନ, ତ ତାର୍ ଲାଗି ଯାଉଛେଁ ହେଟା ଚକଲି ଟିକେ ବନେଇଦେବି ମୁଇଁ। ତ ଦେଖୁନ୍ ସାଙ୍ଗମାନେ, ଇଟା ଆୟାନ ଉଠଲାନ ଆଉ ଆୟାନ ବାପା ଆୟାନକେ ପାଇ କରଛନ୍। ଆଉ ଏଟା ମୁଇଁ ତାର୍ ଲାଗି ଚକଲି ଟିକେ କରିଦଉଛେଁ। ଆଉ ସକାଲୁ ଯେନ୍ ଟିକେ ପେଟ ଚିଆଉଥିଲା ବୋଲୁଥିଲା, ଆଉ ମେଡିସିନ୍ ପତର୍ ଦେଲା ପରେ ସେତେବେଲୁ ନା ଦେହ ତତୁଛେ ନା ପେଟ ପୁଟା ଚିଆଉଛେ, ଭଲ୍ ଲାଗୁଛେ କାଇଁ ସେ ଯେ କିନି। ବାକି ଆଘ ଲେଖାନ୍ ହେତେ ଟିକେ ଆକ୍ଟିଭ୍ ନୁହେଁ ହୁଏ ତାଲି, ହେନ୍ତି ଗୁମସୁମ୍ ରହିଛେ ତାଲି। ଆମର୍ ଦେହ ପା ଟିକେ ଖରାପ୍ ହେଲେ କେନ୍ତା ଲାଗ୍ସି ଦେଖୁନ୍ ତ, ଭାତ ପେଜ ବି ସୁହେ ନାଇଁ, କିଛି ନାଇଁ, ପୁରା 2 ଦିନ୍ ଯାକ କେନ୍ତା ଲାଗୁଥିସି ପୁରା। ଆଉ ତ ଯାହାହେଲେ ବି ସେ ଛୁଆ ଲୋକ କିଛି କହି ହିଁ ନାଇଁ ପାରୁଥିବା ବଇଲେ କିନି। ହେଟା ଆୟାନ ବାପା ତାହାକେ ପାଇ କରିଛନ୍, ଆଉ ତାର୍ ଲାଗି ଏଇଟା ଚକଲି ଟିକେ ମୁଇଁ କରିଦଉଛେଁ। ଆଉ ମୁଇଁ ସନ୍ଧ୍ୟା ଦେଇ ଦୁଆ ସାରବି, ଆଉ ହେଟା କାଣା କି ମୋର୍ ବାପା ହୁରି ଆସବେ ସେମାନେ। ଘର ମାନଙ୍କନୁ ଯେ ଗୁଟେ ଆଇଲେ କେନ୍ତା ଖୁସି ଲାଗ୍ସି କିନି କହ ତ ପୁରା। ଆଇସ୍ଲା ଦିନ ପୁରା କେତେ ଖୁସି ଲାଗ୍ସି କିନି କହ। ଆର୍ ପଲେଇ ଗଲା ଦିନ ବି ପୁରା ନାଇଁ କହନ, ଜଲ୍ଦି ଜଲ୍ଦି ଟାଇମଟା ପଲେଇ ଗଲା ଲେଖା ଲାଗ୍ସି। ତ ହେଥିର୍ ଗୁନୁ ପୁରା ଭଲ୍ ନାଇଁ ଲାଗେ କିନି କହ ତ। ଆସ୍ବା ଦିନ କେତେ ଖୁସି ଥିବ, ଦିନେ ରହିବ, ତାହାର ଦିନ ପଲେଇ ଗଲା ବେଲେ ଦୁଃଖ, ଦୁଃଖ ବୋଇଲେ ଦୁଃଖ ଲାଗ୍ସି କିନି କହ ତ। ତ ବୋଇଲେ ହେନ୍ତା କଥା ନା, ତ ହେଟା ସନ୍ଧ୍ୟା ସନ୍ଧ୍ୟା ଦେଇ ଦୁଆ ସାରବି, ଆର୍ ହେଟା ତାପରେ ବରା ଟିକେ କରବି, ତାପରେ ଚାହା ହେଟା ବସା ବୁସି କରବି। ଆଉ ଇଟା ବାବୁକେ ଦେଇ ଦୁଆ ଯାଉଛେଁ ଦେବି। ଆୟନ୍ ବାପା ଚକଲି ନାଇଁ ଖନ୍ କିନି, ହେଥିର୍ ଗୁନୁ ବରା ଟିକେ କରିଦେବି। ଆଉ ଇଟା ଦେଖୁନ୍, ଚାହା ବି ବସେଇଦେଲିନ। ଚାହା ଟିକେ ନାଇଁ ବେଶୀ ଟାଇମ୍ ଫୁଟିଲେ କଲର୍ ନାଇଁ ଆସେ ତ ବୋଇଲେ କେତେ ବେଲୁ ଇଟା ବସାଲିନ, ହେଟା ଘାଣ୍ଟି ଘାଣ୍ଟି ହେଟା ଇଏ କରୁଛେଁ। ତ ଆୟନ୍ କେ ମୋର୍ ବାପା ଆଇବେ ଯେନ୍ତା ଆବ ବୁଲି ଯିମା ବୋଲବେ କିନି, ବୋଇଲେ ତାର୍ ମନଟା ତ ସୁଖ ନାଇଁ ଇଏ ଲାଗି, ତ ବୋଇଲେ ସେ ଉଁ ସୁଁ କିଛି ନାଇଁ କରେ। ଆଉ ଯେନ୍ ବରା କରଛୁଁ ଖା ବୋଇଲେ ବି ନାଇଁ ଖାଏ, ତାର୍ ଦେହ ଲାଗି ବୋଲିକରି ଟିପ ବି ଗୁଟେ ବି ଟିପ ନାଇଁ ମାରେ। ମୋର୍ ବାପା ହେଟା ଆନି ଦେଇଥିବେ ଜାଣା କି ସେଟା ଖାଇବା ପଛେ ଇଟା କିନି ଟିପ ନାଇଁ ମାରେ। ପେଟଟା ଚିଆଇଛେ ନା ଜାନିଛେ, ଡରେଇ ଦେଇଛେ ଆମେ ବରା ନାଇଁ ଖାଇବୁ ପେଟ ଚିଆଁବା ବୋଲି କିନି, ଆର୍ ନାଇଁ ସେ ଟିପ ହିଁ ନାଇଁ ମାରେ। ତ ଆମେ ଯାଉଛୁଁ ଇଟା ଚାହା ଚୁଇ ବରା ବୁରି ଖାଇମୁ। ତ ଏନ୍ତି ହିଁ ଥିଲା ସାଙ୍ଗମାନେ ଆଜିର ଏ ବ୍ଲଗ୍‌ଟା। ଆଶା କରୁଛେଁ ଭଲ୍ ଲାଗିଥିବା, ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ ଆମର୍ ଚ୍ୟାନେଲ୍ ଯିଏ ବି ନୂଆ ଆସୁଛନ୍, ପ୍ଲିଜ୍ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିକିରି ହିଁ ଯିବେ। ତ ରହୁଛୁ ସାଙ୍ଗମାନେ, ବାଏ ବାଏ।